ହାଏ ଭାଇମାନେ, ଦେଖ ଭାଇ, ମୁଇଁ ଇଟା ଚଉଲ୍ ନେଇଥିଲି ଭାଇ। ଏବେ ପୁରା କାଣା କହେବ ଭାଇମାନେ, ପୁରା 2 ବାଜିଗଲାନ। 12 ବଜେ ଯାଇଥିଲି, 2 ବାଜିଗଲାନ। ବହୁତ ଲେଟ୍ରେ ଆମ ଗାଁରେ ଚଉଲ୍ ଦଉଛେ। 12 ବଜେ ଯାଇଥିଲି, ବଜାର ବୁଜି ଉଠି ଉଠା ସାରି ଗଲାନ ଭାଇମାନେ। ଏବେକା ମୁଇଁ ଯାଉଛେଁ। ଆକ୍ଚୁଆଲି ଏତେ ଟାଇମ୍ ନି କରବାର୍ କଥା କହେଲେ ଭାଇମାନେ। ପୁରା ସାଇକେଲ୍ ଦେଖ ଭାଇ, ଭାବିନିଅ ସାଇକେଲ୍ ଯାଉଛେଁ ମୁଇଁ ଇଟା। ତମକୁ ନି ଠକବାର୍। ଦେଖ, ଆମର୍ ସାଇକେଲ୍, ମୋର୍ ଚଉଲ୍ ପଛେ ଅଛେ। ଦେଖ, ଚଉଲ୍ ଅଛେ ଭାଇ। 2 ବାଜି ଗଲାନ ଭାଇମାନେ, ଇଟା ଆମେ ଯାଉଛୁଁ। ତାର୍ ମାନେ କି ଏବେ ଗାଧବାର୍ ବି ନାଇଁ। ଇଟା ବହୁତ, ଦେଖ, ଇଟା ଆମ ଗୋଚର୍ ଏ, ଇଟା ଗୁଟେ ମହା ଖତରନାକ ଜାଗା ଗୁଟେ, ଡର୍ ଲାଗ୍ସି ଭାଇମାନେ। କାଣା କରବ, ଏତେ ଲେଟ୍ରେ ଭୋକେ ଶୋଷେ ମରିଗଲୁନ। ବେଲେ ସବସେ ମୁଇଁ ଲାଷ୍ଟରେ ଗଲି, ତ ଲାଷ୍ଟରେ ମିଲବା ଏକା, ସତ୍ କଲେ ହେବା। ତ ହେଥିର୍ ଲାଗି କାଣା କରବ? ଆକ୍ଚୁଆଲି ଭାଇ, ଖରା ବି ଆକ୍ଚୁଆଲି ବହୁତ ଅଧିକ କରୁଛେ ଭାଇ, ଦେଖୁଥିବ, ଦେଖ। ଆଜି ଆକ୍ଚୁଆଲି ଖରା ବହୁତ କରୁଛେ ରେ ଭାଇମାନେ, ପୁରା ଭୋକେ ଶୋଷେ ମରିଗଲୁନ ଯେନ୍ତା ହେଲା ଯେ। ଖରା ବି ବହୁତ, ଟାୱେଲ୍ ଗୋଟେ ଧରିଛେଁ, କାଣା କରବ? ଖରା ତ ଏତେ। ବାକି ଆମ ଗାଁ ରାସ୍ତା ପାଖେ ଅଛେ, ଆମର୍ ଗାଁ 1 କିଲୋମିଟର ସିଧା ସିଧା, ବାକି ଭଲ୍ ଅଛେ, ମତେ ବହୁତ ଭଲ୍ ଲାଗଲା। ଭାଇ, ଖରା ଟିକେ ଭାଇ ଅଧିକ କରୁଛେ। ତାରପରେ ଭାଇମାନେ, ଆଉ କାଣା କହେମି ତୁମକୁ ମାନକେ, ତମେ ବି ତ ଆକ୍ଚୁଆଲି ଚଲେଇ ଯାଇଥିବ ସାଇକେଲରେ। ସାଇକେଲରେ ଆକ୍ଚୁଆଲି କେତେ ମଜା ଦେଖ, ଚଲେଇ ଯିବାଟା କେତେ ସଜା ବି, ହଁ କି ନି କହ? ତ ଏବେ ଆମେ ଭାଇ ଖାଇନି, ଘରେ ଗଲେ ଫେର୍ ଖାଇମି, ଗାଧି ଗୁଧା କରି। 2 ବାଜିଲାନ। ଦେଖ, ଏଇଟା ସାଇକେଲରେ ଆମର୍ ଗାଁ ହେଲେ ସଭେ ଲୋକ୍ ଆଇଲାନ, ମୁଇଁ ଖାଲି ଲାଷ୍ଟ ଥିଲି, ଲାଷ୍ଟ। ଲାଷ୍ଟ ଗଲି, କାଁ କରି ବୋଲେ ତୁମ ଦେଖାମି। କପାକେ ଆମେ କାମ କରିଥିଲୁ, କପାର କାମ ଟିକେ ଥିଲା ବେଲେ, ହେଥିର୍ ଲାଗି ଟିକେ ଲେଟ୍ ହେଲା। କାଣା କହେବେ ଭାଇମାନେ, ମୋର୍ ସମ୍ବଲପୁରିଆ ଭାଇମାନେ, ଟିକେ ସପୋର୍ଟ କର। ତମେ ଏଖା ଗୁଟେ ୟୁଟ୍ୟୁବର୍କେ ଆଗକେ ବଢ଼େଇ ପାରବ, ସବୁ କିଛି କରି ପାରବ। ତୁମର୍ ହାତେ ଯଦି ମୋର୍ ବହେନ୍ମାନେ ଅଛନ୍, ଦେଖ, ଟିକେ ସପୋର୍ଟ କରବ ମତେ, ମୋର୍ ଚ୍ୟାନେଲ୍କେ ସପୋର୍ଟ କରି କରବ। ଆକ୍ଚୁଆଲି ସମ୍ବଲପୁରିଆ ଭାଇମାନେ ଆକ୍ଚୁଆଲି ସପୋର୍ଟ କରେ ମୁଇଁ ଜାନିଛେଁ। କାଁ କରି ବୋଲେ ସମ୍ବଲପୁରିଆ ନା, ହଁ କି ନି ଦାଦାମାନେ, କହ ତ? ଦେଖ ଭାଇମାନେ। ହ୍ୟାଲୋ ଭାଇମାନେ, ଭାଇମାନେ, ଆମେ ସକାଲ ସକାଲ ଆମେ କପାକେ ଆମେ ଖତ୍ ଦିଆଇଛୁଁ, ଦେଖୁଥିବ, ଆମର୍ ଖତ୍ ବି ଅଛେ ଇନେ। ଆମେ ଖତ୍ ଦିଆଇଛୁଁ, କାଁ କରବ ବୋଲେ, ବର୍ଷା ଟିକେ ହେଲା ବୋଲେ ଆମେ କପା ଟିକେ, ମାନେ କି ଆମେ ଖତ୍ ଦେଇ ନାଇଁ ପାରଲୁ। ଗଲା ରାତି ବହୁତ ବର୍ଷା ହେଲା। କାଁ ସକାଲ ସକାଲ ଆମେ ଆସିକରି ଇଟା ମାନେ କି ଖତ୍ ଦଉଛୁଁ। ଏବେ ଆମେ ଇ କପାଟାକେ ସବୁ ଆମେ ହଲ୍ ଜୋତମା ଏବେ। ଇଟା ପରେ ଖତ୍ ଦେଲା ପରେ ଜୋତମା, କାଁ କରି ବର୍ଷା ହେଲା ପରେ ପରେ ନେଇ ବି ଯେ। ଫେର୍ ବି ଦେଖ, ମେଘୁଆ ମେଘୁଆ ଟିକେ ହେଇଛେ, ହୁଏତ ବର୍ଷା ହେଇ ବି ପାରେ, ଗ୍ୟାରେଣ୍ଟି ନାଇଁ। କାଁ କରବ ଭାଇ ମାନେ, ଅଧିକ ବର୍ଷା ହଉଛି। ତମ ଗାଁ ଆଡ଼େ ବର୍ଷା ହଉଛି କି ନି କହେବ ଟିକେ କମେଣ୍ଟ କରି। ତୁମେ କହ ଭାଇ ମାନେ, ଆକ୍ଚୁଆଲି ଆମର୍ କପା ହେବା କି ନି କହ? ଏନ୍ତା ଗୁଟେ ଦିଶୁଛେ ପୁରା। କାଲି ଭାଇ ମାନେ ମୁଇଁ ଲୁଟା ମରା ମାରଲି, ଫେର୍ ବି କାଁ କରବ, ଲୁଟା ଟିକେ ନି ମଲା। ଆମେ ଇ ଆଁଟ୍ ପୁରା ଯାକ ଆମେ ପୁରା ଲୁଟା ନିନ୍ଦିଛୁ ପୁରା। ଆମେ ସକାଲ ସକାଲ ଆସିକରି 6ଟାରେ ଯିବାର ଥିଲା, ଆମେ ପୁରା ତାର୍ ମାନେ କି କାମ୍ ସରେଇ କରି। ଆଜି ବହୁତ କାମ୍ ଅଛେ, କିଏ ଜାନେ ସରବା କି ନାଇଁ କହି ତ ନାଇଁ ହୁଏ। ଇ ଆଁଟ୍ ଅଛେ, ଆଗର୍ ଆଁଟ୍ ଅଛେ, ତାପରେ ସେ ଆଁଟ୍ ଗୁଟେ ଅଛେ, ତିନିଟା ଆଁଟ୍ ଅଛେ ଆମକୁ ଜୁତବା ଲାଗି। ଭାଇ ମାନେ, ଫେର୍ ଖରା ବି କରୁଛେ, ଏତେ ଖରା ଯେ ନି କହ, ପୁରା ଖରାରେ ପୁରା ମରିଯିବ ଲୋକମାନେ ପୁରା, ଯେନ୍ତା ଖରା ହଉଛେ ଯେ। କିଏ ଜାନେ, ମୁଇଁ ତ ଭାଇ ମାନେ ଖରାରେ ଟିକେ ରହି ତ ନାଇଁ ପାରେ, ଏତେ ଖରା ହଉଛେ ଯେ ଆମର୍ ଗାଁ ଆଡ଼େ ଯେ ନି କହ, ପୁରା ପାଗଲ୍ ହେଇଯିବ। କପା କାଣା କରବ, ତମର୍ ନିଜର୍ ବଡି ପୁରା ଗରମ୍ ହେଇଗଲାନ କାମ୍ କରି କରି ସକାଲୁ ସନ୍ଧ୍ୟା ତକ୍। ଦେଖୁଛ କାଁ, ଆମେ ଚା ଚୁଇ ପିଇଲୁ ଆରୁ ସକାଲ ସକାଲ ଗଲେ ଖତ୍ ଦେଇ ଆସିଛୁଁ। କାଁ କରବ ଭାଇ ମାନେ, ଗରିବ୍ର ଜିନ୍ଦଗି ଏନ୍ତା। ଭାଇ ମାନେ ଦେଖୁଥିବ, ସମ୍ବଲପୁରିଆ ଭାଇ ମାନେ, ବହେନ୍ ମାନେ, ସବୁ ଲୋକ୍ ଦେଖ, ମୋର୍ ଚ୍ୟାନେଲ୍ ସବସ୍କ୍ରାଇବ୍ କର, ନି ଭୁଲବ, ଟିକେ ମାନେ ସପୋର୍ଟ ଟିକେ କରବ। କାଁ କରିବ, ତୁମର୍ ସପୋର୍ଟରୁ କେହି ନା କେହି ଯିଏ ବି ଗୁଟେ ଆଗକେ ବଢ଼ିଛେ ବୋଲେ କାହାର ନା ସପୋର୍ଟ ଲାଗି ମାନେ ବଢ଼ିଛେ। ତୁମର୍ ମାନଙ୍କର ପ୍ୟାର୍ ସପୋର୍ଟ ହେବା ବୋଲେ ଆଗକେ ବଢ଼ମି ଭାଇ ମାନେ, ନି ହେଲେ ନି। ତୁମର ଏଖା ସବୁ ଦୟା ଧରମ୍ ଭାଇ ମାନେ, ଯେତେ ବି ବହେନ୍ ମାନେ ଆସିଛ, ଟିକେ ଲାଇକ୍ କରବ, ସବସ୍କ୍ରାଇବ୍ କରବ ମୋର୍ ଚ୍ୟାନେଲ୍କେ, କେବେ ନି ଭୁଲବ। ତୁମକୁ ଡିସ୍କ୍ରିପ୍ସନ୍ ଲିଙ୍କ୍ ବି ଦେବି ମୋର୍ ଚ୍ୟାନେଲ୍ର, ଇନଷ୍ଟାର, ଦେଖିଥିବ ଭାଇ ମାନେ। ଏତେ ମେହନତ୍ ଯେ ନାଇଁ କହ, ତମେ ତ ସୋର୍ ପାଇଥିବ, କାଁ କରି ତମେ ଗୋଟେ ଚାଷୀ ଘରର ପିଲାମାନେ ସୋର୍ ପାଇଥିବ, କେନ୍ତା କେତେ କଷ୍ଟ ହେସି ଯେ। କାଁ କରବ ଭାଇ ମାନେ, ଏତେ ଗୋଟେ ମେହନତ୍ ଯେ ନାଇଁ କହ। ପୁରା ଆମେ ଦୁଇ ଲୋକ୍ ଆସିକରି ଏବେ ଦେଖ ଖତ୍ ଦଉଛୁ, ଦେଖୁଥିବ, ଦେଖ ୱାଇଫ୍ ଆର୍ ମୁଇଁ ଏତେ ମେହନତ୍। ଦେଖ ଭାଇ, ମୁଇଁ ଇ ଆଁଟ୍ ପୁରା ସବୁ ଯାକ ଆଜ୍ ସରାବାର ଅଛେ, ସରବାର ନି ଟିକେ କହେବ ତୁ। ହଁ ଭାଇମାନେ, ଦେଖୁଥିବ ଦୋସ୍ତ ମାନେ, ଭାଇମାନେ, ଆମେ ଆକ୍ଚୁଆଲି ଆମର କପା ଆଁଟ୍କେ ଆମେ ପୁରା ଲୁଟା ନିନ୍ଦି ଯାଇଛୁଁ। କାଁ କରି ବୋଲେ ଭାଇମାନେ, ଏଇନେ କେନୁ ଲୁଟା ପୁରା ଅଧିକ ହେଇଯାଇଛେ, ତାର୍ ମାନେ ନି ନିନ୍ଦଲେ ନି ଚଲି, କପା ବି ନି ହୁଏ। ଦେଖ, ପୁରା 2 ବାଜିଛେ ପୁରା। ସକାଳ 2-3 ବାଜିଲାନ, ଖରା ବି ଅଧିକ ଅଛେ, ଦେଖୁଥିବ, ଖରା ବି ଅଧିକ ଅଛେ ଭାଇମାନେ। ମୌସମ ଏବେ ଟିକେ ମାନେ କି ବାଦଲ ପାଗ କରିଛେ, ନହେଲେ ପୁରା ଭଲ୍ ଅଛେ। ଆମେ ବି ଦୁଇ ଜଣ ଦେଖ ପୁରା ମାନେ ଆମର୍ କପାକେ ଲୁଟା ନିନ୍ଦି ଆସିଛୁଁ। ଏଛେନ୍ ତକ୍ ବି ନି ସରବାର୍ ତାହେଲେ, କେ ଜାନେ କେତେବେଲେ ସରବା, କାଏଁ କହି ତ ନି ହୁଏ ଭାଇମାନେ। ଦେଖବା ବେଲକେ ଇଟା ବୋଲେ ତାର୍ ମାନେ କି ଲୁଟା ଦେଖ, ଆମେ କେତେ ଘିଚିଛେ ଦେଖ। ଲୁଟା ପୁରା ଘିଚି କରି ପୁରା ଏତେ ଆମେ ବାକି ଇଟା ଅଛେ ତାହେଲେ ଏତେ ଆମର୍ ସାଫ୍ କରବାଟା। ଏଛେନ୍କା ନି ସରେ ବୋଲେ ଟାଇମ୍ ଲାଗ୍ବା, 2 ଦିନ୍ ଖଣ୍ଡେ ଲାଗିଯିବା, ମାନେ କି ନି ସରବାର୍ ତାଲି। ଇଆଡ଼େ ସରିଗଲାନ, ଦେଖୁଥିବ ଅଧା ଆମର୍ ଇଟା ପୁରା ସରିଗଲାନ ଇ ଏରିଆ, ବାକି ଅଛେ ପୁରା। ଭାଇମାନେ ନି କହ, ପୁରା ଗାମଛାଟେ ଧରିଛେ ପୁଛି ହେବାର୍ ଲାଗି, ମାନେ କି ନି ଏତେ ଖରା ଯେ ନି କହ। ପୁରା ସକାଲୁ ଆସିକରି ଭାଇ ଖରାରେ ପୁରା ପିଠ୍ ପୁରା ଲାଲ୍ ହେଇଗଲାନ କାମ୍ କରି କରି। ସମ୍ବଲପୁରିଆ ଭାଇମାନେ, ତମେ ଯଦି କିଏ କିଏ କାମ୍ କରିଛେ ବୋଲେ କମେଣ୍ଟରେ ଜରୁର କହେବ। ଦେଖୁଛ କେଁ? ଏତେ ପୁରା ଆମେ ଗାଧବାର୍ ବି ନି ପଡ଼େ ଭାଇମାନେ, 6 ବଜେ ଗାଧସୁଁ। ଆମର୍ ଗୁଟେ ଚହଲା ଅଛେ ଆମ ପାଖେ, 6 ବଜେ ନି ଗାଧବାର୍ ତାଲି, ଗାଧମା ଟିକେ ପରେ। ଏତେ ଖରା ହଉଛେ ଯେ ଭାଇମାନେ ନି କହ, କହେଲେ ତ କମ୍ ପଡ଼ିଯିବା। ଫେର୍ ବି ଆମେ କାମ୍ କରୁଛୁ, ଦେଖୁଥିବ, ଏତେ ପାଏନ୍ ପୁନା ଆନିକରି ପିଇ ପୁଆ କରି ନି କହ, ଯେନ୍ତା କରୁଛୁଁ ଯେ। ସେମାନେ ତ ପୁରା ହର୍ ହମେଶା ପାଏନ୍ ପିଉଛେ, ମୁଇଁ ତ ନାଇଁ ପିଏ ପାଏନ୍ କେବେ ବି ଭଲ ତ ଭଲସେ ଟିକେ, ବାକି ମୁଇଁ ହେନ୍ତା ପିଲା ନାଇଁ ସେ, ବୁଝଲ କି ନି ଦାଦାମାନେ। ଆରେ ମୁଇଁ ଆକ୍ଚୁଆଲି କାମ୍ ଥି ପୁରା ଭଲ୍ କାମ୍ କରସି, ହେନ୍ତା କିଛି ନାଇଁ ସେ। ତାପରେ ଭାଇମାନେ ଇଟା ସରଲା ପରେ ଆମେ ନାଇଁ କେନୁ ହଲ୍ ଚଲାମା, ନଙ୍ଗଲ୍ ଧରି କରି ମେଢ଼ କର୍ମା, ବରା କର୍ମା ଇନେ ଏବେ, ତାର୍ ମାନେ କି ଇଟା ସରଲା ପରେ ଫେର୍ ଆର୍ ଗୁଟେ ଆଣ୍ଡକେ ଯିମା, ସେ ଆଣ୍ଡ କରି ସାର୍ମା। ଭାଇମାନେ, ଭିଡ଼ିଓ ଭଲ୍ ଲାଗ୍ବା କାଏଁ କମେଣ୍ଟରେ ଲାଇକ୍ ଆଣ୍ଡ ସେୟାର କରବ ଦାଦାମାନେ, ଆର୍ କହେବ ଯେ।